ଆଜି ଆମେ ବନାମା ସୁଜି କାକରା। ସୁଜି କାକରା ବନାବାର ବହୁତ ସିମ୍ପଲ ଏ, କିନ୍ତୁ ବହୁତ ସୁଆଦିଆ ଲାଗ୍ସି। ଆମର୍ ସମସ୍ତଙ୍କର ଘରେ ସବୁ ପର୍ବପର୍ବାଣୀରେ ଆମର୍ ସୁଜି କାକରା ବନିଥିସି। ସୁଜି କାକରାଟା ପୁର ବାଲା ବି ବନା ହେସି, ବିନା ପୁର ଦେଇକରି ବି ଆପଣ ବନେଇ ପାରବେ। ମୁଇଁ ଆଜି ଆପଣଙ୍କର ଲାଗି ନେଇକରି ଆସିଛେ ବିନା ପୁର ଦେଇକରି ସୁଜି କାକରାର ରେସିପି, ଯେନ୍ଟାକି କି ବନାବାର ବହୁତ ସହଜ ଏ ଆଉ ପୁରା ପରଫେକ୍ଟ ମାପ ସାଙ୍ଗେ ଆଜି ମୁଇଁ ବତାବି। ତ ନମସ୍କାର, ମୁଇଁ ସଙ୍ଗୀତା, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ତ ରେସିପି ଷ୍ଟାର୍ଟ କର୍ମା। ଇନେ ମୁଇଁ ଗୋଟେ କଢ଼େଇଟେ ବସେଇ ଦେଇଛେଁ ଗ୍ୟାସ୍‌ରେ, ସେଥିରେ ଆମେ 1.5 କପ୍ ପାନି ଦେମା। କେନ୍ସି ଗ୍ଲାସ୍ ହଉ ୟା ତ ଗିନା ହଉ, ଆପଣ ଗୋଟେ ସେଟ୍ କରିନେବେ, ସେଥିରେ ଆପଣ ମାପି କରି ଆପଣ ସବୁଟାକେ ଆପଣ ଦେବେ। ତ ଇନେ ପାଣିକେ ଦେଇ ସାରିଲା ପରେ, ଯେହେତୁ ଆମେ ମିଠା ଜିନିଷ୍ ବନଉଛୁଁ, ସେଥିରେ ଆମେ ଟିକେ ନୁନ୍ ଦେଇଦେମା। ତ ଅଧା ଚାମଚରୁ ଟିକେ କମ୍ ଅଛେ। ଏବେ ଏଥିରେ ଦେଇଦେବି ଚିନି। ଚିନି ଅଛେ 1/3 କପ୍, ଆପଣ ସ୍ୱାଦ ଅନୁସାରେ ବି ନେଇପାରବେ। ଆଉ ଯେନ୍ସି କପ୍‌ରେ ଆପଣ ସୁଜିଟାକେ ମାପିଥିବେ, ସେଇ କପ୍‌ରେ ଚାର୍ ଭାଗର ଭାଗେ ଆପଣ ଚିନିଟାକେ ଦେବେ। ଏବେ ପିଠାର ସ୍ୱାଦ ବଢ଼ାବା ଲାଗି ମୁଇଁ ଇନେ ନଉଛେ ପାନ୍ ମଧୁରୀ ଅଧା ଚାମଚ, ଆଉ ତାର ସାଙ୍ଗେ 1 ଚାମଚ ମୁଇଁ ଘି ଦେଇଦେବି। ଘି ଦେବାର ଦ୍ୱାରା ଆମେ ଯେନ୍ ଡୋଟା ବନାମା, ସେଥିରେ ଗୋଟେ ବହୁତ ବଢ଼ିଆ ସାଇନ୍‌ଟେ ଆସବା, ଆଉ ଆମର ପିଠାରେ ଗୋଟେ ସ୍ୱାଦଟେ ବି ଆସବା। ଏବେ ମୁଇଁ ଘିକେ ଦେଇ ସାରିଲା ପରେ ଆମେ ଇତାକେ ଗୋଟେ ଫୁଟା ଆସବାର ଯାଏ ତାକେ ଫୁଟେଇ ନେମା। ପାଣି ଯେତେବେଲେ ଫୁଟି ଯିବା ନା, ତାର୍ ପରେ ଆପଣ ସୁଜିଟାକେ ଦେଇକରି ଆପଣ ଘାଟବେ ନା, ସେଟା ବହୁତ ବଢ଼ିଆ ଭାବେ ଜତନି ହେବା। ତ ଇନେ ଦେଖିପାରୁଥିବେ, ଗୋଟେ ଫୁଟା ଆସିଯାଇଛେ। ଏବେ ମୁଇଁ ଇନେ 1 କପ୍ ସୁଜି ନେଇଛେ। 1 କପ୍ ସୁଜିକେ ଆମେ ଧୀରେ ଧୀରେ କରି ଗୋଟେ ହାତରେ ଦେମା, ଆଉ ଗୋଟେ ହାତରେ ଆମେ ତାକେ ମିଲାତେଲ୍ ଯିମା। ଏକା ସାଙ୍ଗେ ଆପଣ ସୁଜିଟାକେ କେବେ ବି ଆଡ୍ ନି କରବେ, ନହେଲେ ଲମ୍ପସ୍ ହେଇଯିବା, ଆମର ଯେନ୍ ଜତନି ବନାମା ସେଟା ଭଲ୍ ଭାବେ ନି ହୁଏ। ଆଉ ଧୀରେ ଧୀରେ କରି ଦେବେ ନା, ଦେଖିବେ ବହୁତ ବଢ଼ିଆ କରି ଜତନି ହେବା। ଇନେ ଦେଖିପାରୁଥିବେ, ମୁଇଁ ସବୁ ସୁଜିକେ ଦେଇ ଦେଇଛେଁ। ଏବେ ଗ୍ୟାସ୍‌ର ଫ୍ଲେମ୍‌ଟାକେ ମିଡିୟମରେ ରଖିଦେବି ଆଉ ତାକେ ଲଗାତାର ମୁଇଁ ଚଲାତେଲ୍ ଯିବି, ତାକି ତଲ୍ ଆଡ଼େ ବି ନି ଲାଗବା ଆଉ ଆମର ଜତନି ଭଲ୍ ଭାବେ ବନିଯିବା। ମୁଇଁ ଇନେ ଚିନି ବାଲା କାକରା ବନଉଛେଁ, ଯଦି ଆପଣ ଚାହିଁବେ ବେଲେ ଗୁଡ଼ ବାଲା ବି ବନେଇ ପାରବେ, ଆଉ ଯଦି ଇଥିରେ ଚାହିଁବେ ବେଲେ ଇଲାଚି ପାଉଡର ବି ଦେଇ ପାରବେ। ଇନେ ଆପଣ ଦେଖିପାରିଥିବେ, ମୁଇଁ ସୁଜିର ଯେନ୍ ଜତନିଟାକେ ବନଉଛେଁ, ସେଥିରେ ପାଣି ବେଶୀ ନି ହେଇ ନା କମ୍ ନି ହେଇ। ଇନେ ଆପଣ ସୁଜିକେ ଦେଖିକରି ପାଣିର କ୍ୱାଣ୍ଟିଟି ଯଦି ଠିକ୍ ନେଇଥିବେ ନା, ଆପଣଙ୍କର ଜତନି ପୁରା ପରଫେକ୍ଟ ବନବା। ଯେତ୍କି ଆପଣ ସୁଜି ନେଇଥିବେ, ତାର୍ 1.5 ଗୁନା ଆପଣ ପାଣିଟା ନେବେ, ତ ବହୁତ ବଢ଼ିଆ ଭାବେ ଜତନିଟା ରେଡି ହେବା। ଇନେ ଦେଖିପାରୁଥିବେ, ଜତନି ଆମର ରେଡି ହେଇଯାଇଛେ, ତାକେ ଗୋଟେ ପ୍ଲେଟ୍‌ରେ ବାହାର କରିଦେଇଛେ ଗ୍ୟାସ୍‌କେ ବନ୍ଦ କରି କରି। ଏବେ ଆମେ ତାକେ ଟିକେ ଥଣ୍ଡା ହେବା ଲାଗି ଦେମା। ତ ମୁଇଁ ଟିକେ ଇପଟ ସେପଟ କରିଦେବି ସୁଜିଟାକେ, ଆମର ଜତନିଟାକେ। ଆଉ ତାକେ କିଛି ମିନିଟ୍ ଆମେ ଛାଡ଼ିଦେମା ଟିକେ ଥଣ୍ଡା ହେବାର୍ ଲାଗି। ଆଉ ଇନେ ମୁଇଁ ପ୍ଲେଟ୍‌ରେ ଟିକେ ଘି ଦେଇ ଦେଇଥିଲି, ତାକି ଆମର ଜତନିଟା ପ୍ଲେଟ୍‌ରେ ନି ଲାଗବା। ତ ଏବେ ଆମେ ତାକେ ଛାଡ଼ିଦେମା 5ରୁ 10 ମିନିଟ୍ ଯାଏ। ଟିକେ ହାଲକା ଗରମ ଥିବା ଅବସ୍ଥାରେ ଆମେ ତାକେ ଭଲ୍ ଭାବେ ଟିକେ ଚଟକିମା। ଇନେ ଦେଖିପାରୁଥିବେ, 5ରୁ 10 ମିନିଟ୍ ହେଲା ପରେ ଟିକେ ହାଲକା ଥଣ୍ଡା ହେଇଯାଇଛେ। ଥଣ୍ଡା ହେଲା ପରେ ମୁଇଁ ତାକେ ଭଲ୍ ଭାବେ ଟିକେ ଚଟକି ଦେବି। ଧ୍ୟାନ ରଖବେ, ପୁରା ଥଣ୍ଡା ହେବା ଲାଗି ନି ଦେବେ, ଟିକେ ହାଲକା ଗରମ ହେବାର କଥା। ତ ଇନେ ଆମେ ଜତନିଟାକେ ଭଲ୍ ଭାବେ ଜନ୍ତି ଦେମା। ଆଉ ଇନେ ଦେଖିପାରୁଥିବେ, ହାତରେ ମୁଇଁ ପ୍ରେସ୍ କରି କରି ତାକେ ଭଲ୍ ଭାବେ ଜନ୍ତି ଦେବି। ଆଉ ଗୋଟେ ସଫ୍ଟ ଡୋଟେ ଆମେ ତିଆରି କରିଦେମା। ଇନେ ଆପଣ ଦେଖିପାରୁଥିବେ, ଆମର ଜତନି ପୁରା ଭାବେ ରେଡି ହେଇଯାଇଛେ କାକରା ବନାବାର ଲାଗି। ତ ଆପଣ ବିନା ବେଲି କରି ବି ବନେଇ ପାରବେ, ବେଲି କରି ବି ବନେଇ ପାରବେ। ମୁଇଁ ଫାର୍ଷ୍ଟ ଆପଣକେ ଦେଖଉଛେ ବିନା ବେଲି କରି। ତ ଆପଣ ଡୋରୁ ଟିକେ ନେଇଯିବେ ହାତରେ, ଯେନ୍ ସାଇଜର ଆପଣ ବନାବାର ଲାଗି ଚାହୁଁଛନ୍, ଆପଣ ସେତ୍କି ଡୋ ନେଇଯିବେ। ହାତରେ ଗୋଟେ ଗୋଲଟେ କରିଦେବେ। ଦେଖିପାରୁଥିବେ, କେତେ ସୁନ୍ଦର ପୁରା ଚିକନ କରି କରି ମୁଇଁ ଗୋଲଟା କରିଛେ। ଆଉ ହାତର ପାପୁଲିରେ ପ୍ରେସ୍ କରିଦେବେ, ଆମର କାକରାର ସେପ୍‌ଟା ଦେଇଦେବେ। ତ ବିନା ବେଲି କରି ବି ଆମେ କାକରା ବି ବନେଇ ପାରମା। ଇନେ ଦେଖିପାରୁଥିବେ, ଗୋଟେ ବନେଇ କରି ମୁଇଁ ଆପଣକେ ଦେଖେଇ ଦେଇଛେ। ଏବେ ମୁଇଁ ଆପଣକେ ଗୋଟେ ବେଲି କରି ବି ଦେଖେଇଦେବି, ଆପଣ ବେଲି କରି କେନ୍ତା କରବେ। ବହୁତ ସହଜ ଉପାୟରେ ମୁଇଁ ଆପଣକେ ବତାବି କାକରା ପିଠାର ରେସିପି। ତ ଭିଡିଓକେ ଆପଣ ପୁରା ଭାବେ ଦେଖୁଥିବେ, ଭିଡିଓ ଭଲ୍ ଲାଗବା ବେଲେ ଭିଡିଓକେ ଲାଇକ୍ ଜରୁର କରିଦେବେ। ତ ଏବେ ମୁଇଁ ଆପଣକେ ଦେଖାବି ବେଲି କରି। ତ ହାତରେ ଟିକେ ମୁଇଁ ବେଶୀ ନଉଛେ ଡୋଟା, ଆଉ ତାକେ ଭଲ୍ ଭାବେ ଟିକେ ହାତରେ ଚିକନ କରିଦେବି। ଭଲ୍ ଭାବେ ପ୍ରେସ୍ କରି କରି ଆପଣ ଗୋଲ କରିଦେବେ ଆଉ ଚିକନ କରିଦେବେ। ଏନେ ଦେଖିପାରୁଥିବେ, ରେଡି ହେଇଯାଇଛେ। ଏବେ ଗୋଟେ ବେଲା ପିଢ଼ାଟେ ନେମା ଆଉ ସେଥିରେ ଘି ଟିକେ ଦେଇଦେମା, ତାକି ଆମର ଯେନ୍ ବନାମା ପିଠାଟା ସେଟା ତଲେ ନି ଲାଗବା। ତ ଏନେ ଘିକେ ଚାରିଆଡ଼େ ଟିକେ ଘସି ଦେଇଛେ। ଏବେ ଆମେ ଡୋଟାକେ ବେଲି ଦେମା। ତ ଏନେ ଦେଖିପାରୁଥିବେ, ମୁଇଁ ଡୋଟାକେ ଦେଇ ଦେଇଛେ। ଆଉ କ୍ରେକ୍ ନି ହେବାର କଥା ମଝିରେ, ନହେଲେ ଛାନଲା ବେଲେ ସେଟା ଫାଟି ଯାଇସି। ଡୋକେ ଏନେ ଦେଲା ପରେ ଟିକେ ହାତରେ ପ୍ରେସ୍ କରିଦେବେ, ତାର୍ ପରେ ଆପଣ ବେଲବେ। ତ ଇନେ ଦେଖିପାରୁଥିବେ, ପ୍ରେସ୍ କଲା ପରେ ମୁଇଁ ବେଲୁଛେ। ଆଉ ସବୁଆଡ଼େ ଆପଣ ସମାନ ବେଲବେ, କେନ୍ସି ଆଡ଼େ ମୋଟା ନି ରହିବାର କଥା ନା କେନ୍ସି ଆଡ଼େ ପତଲା ନି ରହିବାର କଥା। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ବେଲି ଦେଇଛେ, ଇଟା ରେଡି ହେଇଯାଇଛେ। ଆପଣ ଦେଖିପାରୁଥିବେ, ମୁଇଁ କେତେ ମୋଟା ରଖିଛେ, ମୁଇଁ ଆପଣକେ ଦେଖଉଛେ। କାକରାକେ ଆପଣ ବେଶୀ ମୋଟା ନି ରଖବେ ନା ବେଶୀ ପତଲା ନି ରଖବେ। ଆପଣକେ ମୁଇଁ ଯେନ୍ତା ଦେଖେଇଛେ ନା, ସେଇ ଭଳିଆ ରଖବେ, ଦେଖବେ ବହୁତ ବଢ଼ିଆ ହେସି। ବେଶୀ ଯଦି ପତଲା କରି ଦଉଛନ୍, ସେଟା ହାର୍ଡ ହେଇଯିସି ଛାନଲା ବେଲେ, ଆଉ ଯଦି ମୋଟା ରଖି ଦଉଛନ୍, ସେଟା ଖାଇଲା ବେଲେ ଟେଷ୍ଟ ଟେଷ୍ଟ ନି ଲାଗେ। ତ ଏବେ ମୁଇଁ ଏନେ ଗୁଟେ ଗ୍ଲାସଟେ ନେଇଛେଁ, ଯେନ୍ଟାକେ କି ତାର୍ ତଲଟା ପୁରା ଧାର୍ ଅଛେ, ଧାର୍ ବାଲା ଆପଣ ନେବେ ଆଉ ପିଠାର ଉପରେ ଆପଣ ପ୍ରେସ୍ କରିଦେବେ, ତାକି ରାଉଣ୍ଡ ସେପ୍‌ର ଆମର୍ କାକରାଟା ବାହାରି ଯିବା। ଆଉ ଯଦି ଇଟା ନି ବନାବା ଲାଗି ଚାହୁଁଛନ୍, ତ ଡୋରୁ ଆପଣ ଟିକେ ନେବେ ଆଉ ଆମେ ଯେନ୍ତା ପୁଡ଼ି ବନାସୁଁ ନା, ସେଇ ଭଳିଆ ଆପଣ ବନେଇଦେବେ, କିନ୍ତୁ ପୁଡ଼ିରୁ ଟିକେ ଛୋଟ୍ ସାଇଜ୍ ହେସି। ତ ଇନେ ଦେଖିପାରୁଥିବେ, ଗୋଟେ ରେଡି ହେଇଯାଇଛେ। ଇ ଭଳିଆ ଆମେ ବାକି ସବୁଟାକେ ବନେଇଦେମା। ଆପଣକେ ଯେନ୍ ସାଇଜ୍‌ର ଆପଣକେ ଦରକାର, ସେ ସାଇଜ୍‌ର ଆପଣ ବନାବେ। ଯେନ୍ଟା ସୁବିଧା ହେବା, ଆପଣ ସେଇଟା କରବେ। ହାତରେ କରିପାରବେ ୟା ତ ବେଲି କରି ବି କରିପାରବେ। ଇନେ ତେଲ୍ ଗରମ ହେବା ଲାଗି ରଖିଦେଇଥିଲି। ତେଲ୍ ଗରମ ହେଲା ପରେ ଆମେ କାକରାଟାକେ ଦେଇଦେମା। ଇନେ ତେଲ୍ ଭଲ୍ ଭାବେ ଗରମ ହେଲା ପରେ ହିଁ ଆପଣ କାକରାଟାକେ ଦେବେ। ଯଦି ଆପଣ ଥଣ୍ଡା ତେଲ୍‌ରେ ଦେଇ ଦଉଛନ୍, ଟିକେ ହାଲକା ଗରମ ହେଇଥିବା ଆଉ ଦେଇ ଦଉଛନ୍, ତ କାକରା ଫାଟିଯିବା ଆଉ ତେଲ୍ ବହୁତ ପିଇବା। ତ ଭଲ୍ ଭାବେ ଗରମ ହେବା ଲାଗି ଦେବେ ହାଇ ଫ୍ଲେମ୍‌ରେ। ଆଉ ଯେତେବେଲେ ଟିକେ ତଲଟା ଭଲ୍ ଭାବେ ସିଝିଯିବା ଆଉ ଉପରକେ ଆସବା, ସେତେବେଲେ ଆପଣ ପଲଟାବେ। ଇନେ ଦେଖିପାରୁଥିବେ, କାକରାର କଲର୍ ବହୁତ ବଢ଼ିଆ ଆସିଛେ ଆଉ କେନ୍ସିଟା କ୍ରେକ୍ ନି ହେଇ। ଏବେ ଇନେ କାକରା ବନି ଯାଇଛେ, ଏବେ ମୁଇଁ ତାକେ ବାହାର କରିଦେବି ଗୋଟେ ପ୍ଲେଟ୍‌ରେ। ତ ଗୋଟେ ଚଟୁ ନେବେ ଆଉ ଆପଣ ଟିକେ ପ୍ରେସ୍ କରିଦେବେ, ତାର ଏକ୍ସଟ୍ରା ତେଲଟାକେ ବାହାର କରିଦେବେ, ମୁଇଁ ଯେନ୍ତା ଭିଡିଓରେ ଆପଣକେ ଦେଖଉଛେ। ତ ଇଟା ରେଡି ହେଇଯାଇଛେ, ମୁଇଁ ଏବେ ଗୋଟେ ପ୍ଲେଟ୍‌ରେ ବାହାର କରିଦେବି। ଆଉ କେତେ ତେଲ ବି ବାହାରୁଛେ ଆପଣ ଦେଖିପାରୁଥିବେ। ସୁଜିରେ ଟିକେ ତେଲ ପିଇସି, ତ ଆପଣ ନି ଘବରାବେ, ସେଟା ପାତିଆରେ ଆପଣ ବାହାର କରିଦେବେ, ସବୁ ତେଲ ବାହାରି ଯିବା। ତ ଇଟା ବାହାର କରିଦେଇଛେ, ଏବେ ସେମ୍ ପ୍ରୋସେସରେ ମୁଇଁ ବାକିଟାକେ ବି ଛାନିଦେବି। ଆଉ ଯେନ୍ ପ୍ଲେଟ୍‌ରେ ଆପଣ କାକରାଟାକେ ଛାନି କରି ରଖବେ, ତାର ତଲେ ଆପଣ କିଛି ଗୋଟେ ପେପରଟେ ଦେଇପାରବେ ୟା ତ ଟିସୁ ପେପରଟେ ବି ଆପଣ ଦେଇପାରବେ, ତାକି ଆମର ଯେନ୍ ଏକ୍ସଟ୍ରା ତେଲ ଅଛେ ସେଟା ସୋକ୍ କରିନେବା। ଆଉ ଧ୍ୟାନ ରଖବେ, କାକରାଟା ଦେଲା ପରେ ଯେତେବେଲେ ତେଲରୁ ଉପରକେ ଉଠି ଆସବା, ସେତେବେଲେ ଆପଣ ପଲଟାବେ। ଯଦି ଆଗରୁ ଆପଣ ପଲଟେଇ ଦଉଛନ୍, ସେଟା ଫାଟିଯିବା, ମାନେ କ୍ରେକ୍ ହେଇଯିସି, ତ ଭଲ୍ ଭାବେ ନି ହୁଏ। ତ ଭଲ୍ ଭାବେ ଟିକେ ତଲଟା ସିଝିଯିବା, ତାରପରେ ଆପଣ ଉଲଟାବେ। ଇନେ ଦେଖିପାରୁଥିବେ, ସବୁ କାକରା ମୋର୍ ବଢ଼ିଆ ଭାବେ ଫୁଲୁଛେ। ଆପଣ ଜନ୍ତନିଟାକେ ଭଲ୍ ଭାବେ ଯଦି ଜନ୍ତିଥିବେ ନା, ତ ଆପଣଙ୍କର କେନ୍ସି କାକରା କ୍ରେକ୍ ନି ହୁଏ, ବହୁତ ବଢ଼ିଆ ଭାବେ ବନବା। ତ ଇନେ ଦେଖିପାରୁଥିବେ, ମୁଇଁ ଯେନ୍ ସେକେଣ୍ଡ ପିଠା ବି ଦେଇଥିଲି, ସେଟା ଭଲ୍ ଭାବେ ଛାନି ହେଇଯାଇଛେ। ମୁଇଁ ଏବେ ତାକେ କାଢ଼ିଦେବି। ତ ସବୁ ଏକ୍ସଟ୍ରା ତେଲକେ ମୁଇଁ ବାହାର କରିଦଉଛେ। କେନ୍ସି ବି ପାତିଆ ହଉ, ସ୍ପାଚୁଲା ହଉ, ଆପଣ ନେଇଯିବେ ଆଉ ତାକେ ଟିକେ ପ୍ରେସ୍ କରିଦେବେ, ସବୁ ତେଲ ବାହାରି ଯିବା। ଆଉ ଇନେ ଦେଖିପାରୁଥିବେ, ମୁଇଁ ବାହାର କରିଦେଇଛେ। ସେମ୍ ପ୍ରୋସେସରେ ମୁଇଁ ବାକି ସବୁ କାକରା ବନେଇ କରି ରେଡି କରିଦେବି। ଆପଣକେ ମୁଇଁ ଯେନ୍ତା ମାପଟା ଦେଇଛେ, ଆପଣ ସେଇ ମାପରେ ଯଦି କାକରା ପିଠାଟା ବନାବେ, ଆପଣଙ୍କର କାକରା ବି ବହୁତ ବଢ଼ିଆ ବନବା ଆଉ ପୁରା ଭାବେ ପରଫେକ୍ଟ ବନବା। ଇନେ ଦେଖିପାରୁଥିବେ, ସବୁ କାକରା ବନେଇକରି ମୁଇଁ ରେଡି କରିଦେଇଛେ। ଆପଣକେ ମୁଇଁ ଦେଖଉଛେ, ଦେଖିପାରୁଥିବେ କେତେ ସୁନ୍ଦର ଦିଶୁଛେ, ବହୁତ ଟେଷ୍ଟି ବି ଲାଗ୍ସି। ଯଦି ଆପଣ ସୁଜିର ପୁର ଦିଆ ବାଲା ରେସିପି ବନାବା ଲାଗି ଚାହୁଁଛନ୍, ତ ମତେ କମେଣ୍ଟ ଜରୁର କରବେ। ମୁଇଁ ଆପଣଙ୍କର ଲାଗି ସୁଜି ପୁର ଦିଆ ବାଲା କାକରା ବନେଇକରି ଆପଣକେ ବତାବି। ତ ଆଜିର ମୋର୍ ରେସିପି ସରିଯାଇଛେ। ଆଶା କରୁଛେ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା, ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ। ତ ଆଜି ରହିଲି, ଫେର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.